ନମସ୍କାର, ଜୁହାର। ମୁଇଁ ପାଣିନି ପ୍ରାଜ୍ଞ। ଆପଣମାନଙ୍କର ଲାଗି ଗୋଟେ ଖୁସିର ଖବର ଯେ ନୂଆଖାଇ ନନୀ ଆର୍ ବହୁର ସିଜନ 4 ଜୁଲାଇ 13 ତାରିଖ ରବିବାର ଦିନ 2025 ମସିହା ସମ୍ବଲପୁରର ପାନ୍ଥନିବାସ ଠାନେ ହେବା। ତ ଇଥିରେ ଯେନ୍ମାନେ ଭାଗ ନେବେ, ନନୀମାନେ ବି ଭାଗ ନେଇ ପାରବେ ଆର୍ ବହୁମାନେ ବି ଭାଗ ନେଇ ପାରବେ। ନନୀମାନଙ୍କର ବୟସ 14 ବର୍ଷରୁ ଅଧିକା, ଆଉ ସେଟା 25 ବର୍ଷ ଭିତରେ ହେବାର କଥା। ଆଉ ବହୁମାନଙ୍କର ଯେନ୍ମାନେ ବିହା ହେଇଛନ୍, 18 ବର୍ଷ ପରେ ହିଁ ବିହା ହେବେ, ତାରପରେ ସେଟା 45 ବର୍ଷ ଭିତରେ ସେମାନେ ଭାଗ ନେଇ ପାରବେ। ଆର୍ ଯେନ୍ମାନେ ଭାଗ ନେବାର ଲାଗି ଚାହୁଁଛନ୍, ତଲେ ଯେନ୍ ଆମର ହ୍ୱାଟ୍ସଆପ୍ ନମ୍ବର ଅଛେ, ସେନକି ଗୁଟେ ନ ଆପଣଙ୍କର ବେଷ୍ଟ ଫଟୋ, ତାର ସାଙ୍ଗେ ଆପଣଙ୍କର ନାଁ, ଗାଁ, ଠିକଣା, ଆର୍ କେନ୍ କ୍ୟାଟେଗୋରୀରେ ଆପଣ ନନୀ କ୍ୟାଟେଗୋରୀରେ କି ବହୁ କ୍ୟାଟେଗୋରୀରେ ଆପଣ ଭାଗ ନେବେ, ସେଟାକେ ଆପଣ ଲେଖବେ ଆର୍ ଆପଣଙ୍କର ମୋବାଇଲ ନମ୍ବର ଦେବେ। ତ ଯେନ୍ମାନେ ଭାଗ ନେବାର ଲାଗି ଚାହୁଁଛନ୍, ସେମାନଙ୍କର ଲାଗି ବଡ଼ ଚିନ୍ତାର ବିଷୟ ବି ନିହେ ଯେ ଆପଣମାନେ ତିନିଟା ସିଜନ ଦେଖିଲେ ନ ଯେ ପଶ୍ଚିମ ଓଡ଼ିଶା ଉପରେ ହିଁ ଆପଣମାନଙ୍କୁ କ୍ୱେଶ୍ଚନ ପଡ଼ସି। ଆର୍ ତାର ସାଙ୍ଗେ ଏଥର ଆମେ ଆଉ ଗୁଟେ ବଢ଼ିଆ ଜିନିଷଟେ ଏଡ୍ କରିଛୁଁ। ପୁରୁଣା ଜିନିଷ ମାନଙ୍କର ଆମେ ଫଟୋ ଦେଖାମୁ ଆର୍ ସେ ତାର ନାଁ ଖାଲି କହେବାର ଅଛି ଆର୍ ନିଜର ଟ୍ୟାଲେଣ୍ଟ ଦେଖାବାର ଅଛି। ଏଥିରେ ଯେନ୍ମାନେ ଭାଗ ନେବେ, ଫ୍ରି ରେଜିଷ୍ଟ୍ରେସନ, ଟଙ୍କାଟେ ଦେବାକେ ନାଇଁ ପଡ଼େ ଆପଣମାନଙ୍କୁ। ଆଉ ଡାଇରେକ୍ଟ ବି ଆପଣ 13 ତାରିଖ, ମାନେ ଜୁଲାଇ 13 ତାରିଖ ପାନ୍ଥନିବାସକେ ଆସିପାରବେ। ଆଉ କିନ୍ତୁ ପୂର୍ବରୁ ରେଜିଷ୍ଟ୍ରେସନ କଲେ ତାର ଫାଇଦା ଅଛି ଯେ ଆପଣମାନଙ୍କୁ ଆମେ ଆଗରୁ ସେଟା ଡାକି ପାରମୁ, ଆଉ ଆପଣ ସିଲେକ୍ସନ ହେଲେ କି ନାଇଁ ବୋଲି ଜାନି ପାରବେ ଅଡିସନ ଲାଗି। ତ ଯେନ୍ମାନେ ସେ ଅଡିସନ ଦେବେ, ତାଙ୍କର ସେଟା ଟେଲିକାଷ୍ଟ ହେବା ଆରକେ ମିଡିଆ ଆଉ ପାଣିନି ପ୍ରାଜ୍ଞ ପ୍ରଡକ୍ସନରେ। ତ ଯେନ୍ମାନେ ଭାଗ ନେବାର ଲାଗି ଚାହୁଁଛନ୍, ସେମାନେ ତାଙ୍କର ବେଷ୍ଟ ଫଟୋ, ନାଁ, ଗାଁ, ଠିକଣା, କେନ୍ କ୍ୟାଟେଗୋରୀ ଆର୍ ମୋବାଇଲ ନମ୍ବର ପଠାବେ। ଆଉ ଇଥିରେ ଯେନ୍ମାନେ ଜିତବେ, ତାଙ୍କୁ କ୍ୟାଶ ପ୍ରାଇଜ ସାଙ୍ଗେ ଟ୍ରଫି, ସାର୍ଟିଫିକେଟ, ଗିଫ୍ଟ ହ୍ୟାମ୍ପର ଆର୍ ମାନେ ଆପଣଙ୍କର ଅଡିଓ ଭିଜୁଆଲରେ ତାଙ୍କୁ ଚାନ୍ସ ମିଲବା। ଆର୍ ବିଭିନ୍ନ ମାନେ ବଡ଼ ବଡ଼ ଫଙ୍କସନ ମାନଙ୍କୁ ସେମାନେ ଗେଷ୍ଟ ହେଇପାରବେ, ଜୁରି ହେଇପାରବେ, ବହୁତ ଜାଗାରେ ଏଡ୍ କରିପାରବେ, ବ୍ରାଣ୍ଡ ଆମ୍ବାସଡର ହେଇପାରବେ। ତ ଆଉ ଏଟାକେ ମାନେ ଆପଣ ଡେରି ନାଇଁ କରୁନ୍। ଯେନ୍ମାନେ ବି ଭାଗ ନେବେ, ବହୁ ମାନେ ଆଉ ନନୀ ମାନେ, ସେମାନେ ରେଜିଷ୍ଟ୍ରେସନ ଲାଗି ନିଜର ଡିଟେଲ ପଠାଉନ୍। ଆଉ ବହୁ ମାନଙ୍କର ଲାଗି ବି ସ୍କୋପ ଅଛେ, ନନୀ ମାନଙ୍କର ଲାଗି ବି ସ୍କୋପ ଅଛେ। ତ ସେଥିର୍ଲାଗି ଆଉ ଡେରି ନାଇଁ କରୁନ୍। ଦୁଇ ଲୋକର ଅଲଗା ଅଲଗା ୱିନର ଆମେ ଡିକ୍ଲାର କରମୁ। ତ ଦେଖିଥିବେ ପୁରୁଣା ସିଜନ ମାନେ, ଆପଣ ଦେଖିଦଉନ୍ କେନ୍ତା କ୍ୱେଶ୍ଚନ ଆଉଛେ, କେନ୍ତା କାଣା। କିଛି ଡରବାର ନାଇଁ ନ, ବହୁତ ଇଜି ଆଉ ଫନି କ୍ୱେଶ୍ଚନ ମାନେ ହେବା। ରହୁଛେ, ଜୁହାର, ନମସ୍କାର। ନୂଆଖାଇ।